ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଲାକାର ୟୁଟ୍ୟୁବ ଚ୍ୟାନେଲକେ ସ୍ୱାଗତ କରୁଛେଁ। ଆଜକାଲି ଛୁଆମାନେ ଯେନ୍ ହିସାବେ ବିଗିଡ଼ଲେନ, ଇନଷ୍ଟାଗ୍ରାମ ହଉ କି ବିଭିନ୍ନ ଜିନିଷ ମାନକୁ ହଉ, ଯେନ୍ ହିସାବେ ବେକାରିଆ ଜିନିଷ ମାନକୁ ପାଠ ପଢ଼ାକେ ଛାଡ଼ିକରି ଇଏ, ଆଉ ଗୁଟେ ଘଟଣାଟେ ଆମକୁ ଚକିତ କରି ନେଇଛେ। ବରଗଡ଼ର ଘଟଣା, ଆମର ଆଜିର ଘଟଣା। ଆପଣମାନେ ଜାନୁନ୍, ଇ ଜିନିଷ ମାନେ ଶିଖୁନ୍, ଏନ୍ତା ଘଟଣା ମାନେ ହଉଛେ। ବରଗଡ଼ CHC hospital ପାଖୁ ଗୁଟେ ଝିଅକେ ଆରେଷ୍ଟ କରାଯାଇଛେ, ଯାର ବରଷ ହଉଛେ 19 ବରଷ। କେଁଥିର୍ ଲାଗି? ଚୋରା କଫ୍ ସିରପ୍ ଲାଗି, କଫ୍ ସିରପ୍ ସେ ଚୁରାବାର୍ ଲାଗି ତାକର ପାଖୁ ଆଉ କାଣା କାଣା ମିଲିଛେ, ସେ ଘଟଣା ମୁଇଁ ଆପଣଙ୍କୁ କହେମି। ବରଗଡ଼ ପୁଲିସକେ ସେଲ୍ୟୁଟ କର୍ମା, ଏନ୍ତା ରେକେଟକେ ଧରୁଛନ୍। କଫ୍ ସିରପ୍, ଗଞ୍ଜେଇ, ମଦର ଯେନ୍ ଚାହିଦା ବଢୁଥିଲା, ଯେନ୍ ଚୋରି ବଢୁଥିଲା, ଯେନ୍ଥିର୍ ଲାଗି ଅସାମାଜିକ ବ୍ୟକ୍ତି ମାନେ ବଢସନ୍, ଆର୍ ଇଥିର୍ ଲାଗି ଚୋରି, ହାରି, ମର୍ଡର, ଡକାୟତି, ଆକ୍ସିଡେଣ୍ଟ ହେସି। ତ ଇଟା ହଉଛେ ମେନ୍ କାରଣ, ସେଟାକେ କଣ୍ଟ୍ରୋଲ କରବାର ପଦକ୍ଷେପ ଯେନ୍ ନେଇଛେ, ବରଗଡ଼ ପୁଲିସକେ ସେଲ୍ୟୁଟ। ତ ସେ ଝିଅଟା ହଉଛନ୍ ନାବାଲିଗ, ଏନଗୁଆ ଗଲି ବୁଢ଼ାରଜା, ସମ୍ବଲପୁରର ଏନଗୁଆ ଗଲି ବୁଢ଼ାରଜାରେ ତାକର ଘର, କିନ୍ତୁ ସେ ବରଗଡ଼ ନଦୀପଡ଼ା ଡାଙ୍ଗ ଅଞ୍ଚଳରେ ସେ ରହୁଥିଲେ। ତାକର ପାଖୁ କାଣା ମିଲିଛେ? ଯୁଡ଼େ ସ୍କୁଟି, 1,04,500 ଟଙ୍କା, 10 ଷ୍ଟ୍ରିପ୍ ନାଇଟ୍ରୋଜେନ ବଟିକା, ଇ ଜିନିଷ ମାନେ ତାକର ପାଖୁ ମିଲିଛେ। ଆର୍ 480 ବୋତଲ କଫ୍ ସିରପ୍। ତ ଏନ୍ତା ଘଟଣା ମାନେ ବି ହଉଛି, ଆପଣ ମାନେ ଜାନୁନ୍। ଆଉ ସବୁଥିରୁ ବଡ଼ କଥା, 1,04,500 ଟଙ୍କା ଯେନ୍ ମିଲିଛେ ଆର୍ ଯୁଡ଼େ ସ୍କୁଟି, ସେ ଏକଲା ତ ଯୁଡ଼େ ସ୍କୁଟି ନାଇଁ ଚଲଉଥିବେ, କିମ୍ବା ଏଡ଼େ ବଡ଼ ଘଟଣା ସେ ଯେହେତୁ ମହିଳା ଛୁଆଟେ ଆନ୍ ଏତ୍କି ନାଇଁ କରିପାରୁଥିବେ, ନିହାତି ତାକର ପଛାଡ଼େ ବଡ଼ ବଡ଼ ଆକା ମାନେ ଅଛନ୍, ବସ୍ ମାନେ ଅଛନ୍। ସେ ବସ୍ ତକ୍ କେତେ ଦିନେ ପହଞ୍ଚିବା ପୁଲିସ, ବରଗଡ଼ ପୁଲିସ, ସେଟା ଆମକୁ ଦେଖବାର୍ ଲାଗି ପଡ଼ବା। ତଦନ୍ତ ଠିକ୍ ରାସ୍ତାରେ ଯାଉ, ଆର୍ ଅସାମାଜିକ ବ୍ୟକ୍ତି ମାନକୁ ଧରିକରି କଠୋର ସଜା ଦଉନ୍। ଇଟା ହଉଛେ ଆମର ଭିଡିଓ ମାଧ୍ୟମରେ ମେସେଜ। ଇ ସବୁ ମେସେଜ ଯେନ୍ ଭିଡିଓ ମାନେ ମୁଇଁ ବନାସି, ମୁଇଁ କଟକିଆ ମାନଙ୍କର ଭିଡିଓ ନା ବନାଏ କି ସେ ଆଡ଼ର ନା ବନାଏ, ମୁଇଁ ଆମର ଇନର ବନାସି, ଯେନ୍ଥିରେ ଶିକ୍ଷା ମିଲବା, ସତର୍କ ହେବେ, ସଚେତନ ରହିବେ, ସେନ୍ତା ଟପିକ ମାନେ ମୁଇଁ ଆପଣ ମାନକୁ ଭିଡିଓ ବନାସି। ନାହେଲେ ମୁଇଁ ମୋର ହେନ୍ତା କିଛି ଇରାଦା ନାଇଁନ। କିମ୍ବା ଇଟା ହଉଛେ ବହୁତ ଲୋକ କହେସନ୍ ସମ୍ବଲପୁର ମାଟିର କଲାକାର, କଲାକାରକେ ଖାଲି ନେଇକରି। ଦେଖୁନ୍, ମୋର ଭିତରେ ଗୁଟେ ଜିନିଷ ଅଛେ ସମାଜ ସେବା। ଆର୍ ମୁଇଁ ଇ ଚ୍ୟାନେଲ ମାଧ୍ୟମରେ ବି କିଛି ସମାଜ ସେବା କରମି ବୋଲି ଭାବୁଛେଁ। ଇଟା ଯେନ୍ଟା ମୁଇଁ କରୁଛେଁ, ଆପଣ ମାନଙ୍କୁ ସଚେତନ କରୁଛେଁ। ଯେନ୍ ମାନେ ମୋର୍ କଥାକେ ଶୁନସନ୍, ବିଶ୍ୱାସ କରସନ୍, ମାନସନ୍, ଜଣେ ବି ଯଦି ମାନଲା ମୋର୍ କଥାକେ, ସେଟା ହଉଛେ ଆମର୍ ଚ୍ୟାନେଲ ଖୁଲବାର ଆକ୍ଚୁଆଲ ବାହାଦୁରୀ ହେ। କଲାକାରୀ ଦେଖମା, ଗୁଟେ ଗାହକଟେ ଗୀତ ଗାଇ ନେଲା, ବାହକଟେ ବଜେଇ ନେଲା, ମନୋରଞ୍ଜନ ନେଲା, ମନକେ ଶାନ୍ତି କଲା, ବୁଝଲା। କିନ୍ତୁ ଇ ଯେନ୍ ସଚେତନ କଲା ଭିଡିଓ ମାନେ ମୁଇଁ ଛାଡ଼ସି, ଆମର୍ ଚ୍ୟାନେଲ ଯେହେତୁ ଏତ୍କି ଦୂରକେ ଗଲାନ ଆପଣ ମାନଙ୍କର ଭଲ ପାଇବାର ଲାଗି ବୋଲିକିରି, ଆପଣ ମାନଙ୍କର ସପୋର୍ଟ ଲାଗି ବୋଲିକିରି, ଆପଣ ମାନକୁ କିଛି ମୁଇଁ ଇଟା ଫିରଉଛେଁ ବୋଲି ଭାବି ଦଉନ୍। ଆପଣ ମାନଙ୍କୁ ଗାଇଡ କରୁଛେଁ, ଶିଖଉଛେଁ, ଯେନ୍ ଜିନିଷ ମାନେ ଘଟଣା ହଉଛେ ଲୋକାଲ ଲେଭେଲର, ବରଗଡ଼, ସମ୍ବଲପୁର, ଆମର ପଶ୍ଚିମ ଓଡ଼ିଶା 10ଟା ଜିଲ୍ଲା ଗୁଟେ ସବ୍ ଡିଭିଜନର ଇ ଘଟଣା ମାନେ ଦେଖାମା, କୋଶଲ ବାର୍ତ୍ତା ଦେମା। ତ ଇ ଝିଅକେ ଆମେ ଅନୁରୋଧ କର୍ମା, ତାର୍ ସାଙ୍ଗେ, ତାକର୍ ସାଙ୍ଗେ ଯେନ୍ ମାନେ ସାମିଲ ଅଛନ୍ କି ସେନ୍ତା ଚିନ୍ତାଧାରାର ସମାଜରେ ଯେନ୍ ବ୍ୟକ୍ତି ମାନେ ଅଛନ୍, ଫାଇନାଲ କନକ୍ଲୁଜନ କାଣା ହେଲା? ପୁଲିସ ଗିରଫ କଲା, ତୁମେ ଜେଲକେ ଯିବ 10 ବରଷ କି 5 ବରଷ। ଫେର୍ ଗଞ୍ଜେଇର ମୁଇଁ କହୁଛେଁ, ଯେତେ କେଜି ସେ ସେତେ ବରଷ ତକ୍ ଜେଲ ବୋଲିକରି ମୁଇଁ ଯେତେ ଜାନିଛେଁ, କି ଗଞ୍ଜେଇର କି ଆଉ ଗୁଟେ କେନ୍ ନିଶାର। ତ କାଣା ଲାଭ ସମାଜରେ? ଆମେ ଆମର୍ ମା ବାପାକେ ଗଲେ ଧନ୍ୟବାଦ। ଆମର୍ ଶିକ୍ଷା, ଆମର୍ ବ୍ୟାକଗ୍ରାଉଣ୍ଡ ବୋଲେ ମ୍ୟାଟର କରୁଛେ, ଆମକୁ କେନ୍ତା ଶିକ୍ଷା ଦେଉଛେ ବୋଲି। କିନ୍ତୁ ଟୋଟାଲି ମା ବାପାର ଉପରେ ବି ଛାଡ଼ି ନା ପାରୁ। ଆଜକାଲି ଯେନ୍ ସମାଜ ହେଲାନ, ଯେନ୍ ମାରଧର, ହନା କଟା, ଫିଲ୍ମ ଷ୍ଟାଇଲ, ଇ ସବୁ ଆମେ ମାନେ ଦେଖୁଛୁଁ, ଛୁଆମାନେ ବିଗିଡ଼ି ବି ଯାଉଛନ୍, ବଡ଼ ବଡ଼ ଘରର ଛୁଆମାନେ ବି ବିଗିଡ଼ି ଯାଉଛନ୍, ଚୋରି ହାରିରେ ସାମିଲ ରହୁଛନ୍। ଯେନ୍ ଗୁଟେ ଘଟଣା ହେଇଥିଲା, ଡାକ୍ତରଟେ, ଗୁଟେ ଡାକ୍ତର, କର୍ତ୍ତବ୍ୟରତ ଡାକ୍ତର, ଯେ କି କିଛି ନାଇଁ ହେଲେ ବି ଲାଖେ 1.5 ଲାଖ ଟଙ୍କା ପାଉଥିବେ, ଅଲଗା ଯଦି କ୍ଲିନିକ ଖୋଲିଦେବେ ବେଲେ ଆର୍ ପଇସା। ସେ ଗୁଟେ ଡାକ୍ତରଟେ ଗୁଟେ ସପିଂ ମଲକେ ତାକର ଝିଅର ସାଙ୍ଗେ ଯାଇଥିଲେ, ଆର୍ ଭିତରେ ଶାଢ଼ୀ କେନ୍ କାଣା ଲୁକେ ଲୁକା କରି ଆନୁଥିଲେ। ବେଲେ କାଁ କରି ପାରମା? ହେନ୍ତା ବେଲେ ବି ନାଇଁ ହୁଏ, କିନ୍ତୁ ନିଜର ଉପରେ ରହେଲା। ଆମେ ସମାଜକେ କାଣା ଭଲ୍ ଜିନିଷ୍ ଦେଇ ପାରମା, ସମାଜରେ ରହୁଛୁଁ, ଭଲ୍ ଜିନିଷ୍ ମାନେ ଆକ୍ସେପ୍ଟ କର୍ମା ବୋଲିକରି ମୋର୍ ମେସେଜ। କେନ୍ତା ଲାଗଲା ନିଶ୍ଚୟ କମେଣ୍ଟ କରବେ। ମୋର୍ ମନ୍ ଭିତରର କଥାଟେ ଆଜି ଆପଣମାନଙ୍କୁ ସେୟାର କଲି। ଏତ୍କି ରହୁଛେଁ। ଜୁହାର, ଜୟ ମା ସମଲେଇ, ଜୟ କୋଶଲ, ଜୟ ପଶ୍ଚିମାଞ୍ଚଲ। ବରଗଡ଼ ପୁଲିସକେ ସେଲ୍ୟୁଟ। ସେଲ୍ୟୁଟ୍ କର୍ମା। ଏତ୍କି ରହୁଛେଁ, ଜୁହାର।